ନୂଆଖାଇ ପରେ। ନୂଆଖାଇ ଜୁହାର ସମକୁ। ନୂଆଖାଇ ଜୁହାର। ସବକେ ବଲ୍। ସବକେ। ଆର୍ ଦେଖ, ଏଟା ଚଢ଼ବାଟା ଟିକେ ପଡ଼ବା। ଗାଇସ୍ ଲୋକ୍, ମୁଇଁ ଚଢ଼ବାର୍ ଥି ମୋର୍ ପ୍ୟାଣ୍ଟ ଫାଟି ଯାଇଛେ, ମୁଇଁ କାଁ ବୋଲି କହେମି କାଁ? ଆମ୍ବୁଲାନ୍ସର ସାଇରନ୍ ବାଜୁଛେ ଗାଇସ୍। ଠିକ୍ ଅଛେ, କେନ୍ ଗାଁ ଯେ କହିଦିଅ ଟିକେ। ପାଣିର ଆମେ। କହ, ମୁଇଁ ତ ଏଇଟା ଭାତ ଜିରାବାର୍ ଲାଗି ଆସିଛେଁ ଭାଇ। ଭାତ ଜିରା। ଫାଇନାଲି ଗାଇସ୍, ଆଉ ଟିକେ ଦୂର ଅଛେ ନ। ଆରେ ବହୁତ ଫନିର କଥା ହେ ଯେ ମୁନୁଷ ମାନେ ଚଢ଼ବାର୍ ଲାଗି 12 ବାଜି ଯାଇଛେ, ଲେକିନ୍ କୁକୁରଟେ ପଲେଇ ଆଇଛି ନକି। ଆଜିର ମୁଖ୍ୟ ସମାଚାର, ଲୋକଙ୍କୁ ଚଢ଼ିବା ପାଇଁ ଲାଗୁଛି ଡର, ହେଲେ କୁକୁର ଚଢ଼ି ଯାଇଛି। ସେ ଭିଡ଼ିଓ ପରେ ଚେକ୍ କର। Hello guys, welcome to my YouTube channel and back to the new video. ଆଉ ଜୟ ମା ସମଲେଶ୍ୱରୀ। I Hope ସବେ ଆପଣମାନେ ଭଲ୍ ଥିବେ। ଆଉ ଆଜକା ଜାନୁଥିବ, ଆମର ଗୁଟେ ନୂଆଖାଇ ପର୍ବ ହେ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ଖୁବ୍ ବଡ଼ ପର୍ବ ହେ। I Hope କି ତମେ ଭଲସେ ନୂଆ ନୁଇ ଖାଇଥିବ ଆର୍ ଭଲସେ ଏନ୍ଜୟ କରିଥିବ। ତ ଆମେ ବି ଭଲସେ ନୂଆ ନୁଇ ଖାଏନୁ। ଆରୁ ଭାଇ, କଥାଟେ କହେମି କେଁ, ଆମକୁ କିନି ଏଥିର୍ ଲାଗି ପ୍ରାଉଡ୍ ଲାଗ୍ସି, କାଏଁ ଯେ କି ଆମେ ପଶ୍ଚିମ ଓଡ଼ିଶାର ଗୁଟେ ଛୁଆ ହେ। ଆର୍ ଇଥିର୍ ଲାଗି ବି ପ୍ରାଉଡ୍ ଲାଗ୍ସି କି ସମ୍ବଲପୁରୀ ଗୁଟେ ଆମର୍ କଥା ହେ, ଆର୍ ସମଲେଶ୍ୱରୀ ମା'ର ଆମେ ଛୁଆ ହେ। ହେଲା, ତ ହେଥିର୍ ଲାଗି ମୋର୍ ଆଡ଼ୁ ସବକେ ନୂଆଖାଇ ଜୁହାର ଆରୁ ହାପି ନୂଆଖାଇ। ତ ଆମେ ଆଜକା ଗୁଟେ ଜାଗା ବୁଲି ଯାଉଛୁଁ, ଯେନ୍ଟା କି ଆମର୍ ଧେଙ୍ଗାମୁଡ଼ା ବସନ୍। ଧେଙ୍ଗାମୁଡ଼ା ଗୁଟେ ଡଙ୍ଗରଟେ ଅଛେ, ସେନ ଗୁଟେ କାଣା ଫ୍ୟାକ୍ଟ ଅଛେ ବସନ୍, ରାଜା ରାନୀ ଆଗୁ କାଣା ଉପରେ ରହୁଥିଲେ ବସନ୍। ତ ସେ ଡଙ୍ଗରକେ ବହୁତ ଲୋକ୍ ଯାଏସନ୍ ବୁଲି, ଆରୁ ଯଉଁ ଯିମା କେନ୍ତା ଲାଗ୍ବା ଯେ। ତ ଚାଲ ଗାଇସ୍, ଦେଖମା ଆରୁ ଏନ୍ଜୟ କର୍ମା। ତ ଚାଲ। ଆର୍ ତମେ ଦେଖି ପାରୁଥିବ, ମୋର୍ ସାଙ୍ଗେ ସୁଦାମ ଭାଇ ଅଛେ, ଯେନ୍ଟା କି ଆମର୍ ଗୁଟେ ଟିମ୍ ମେମ୍ବର ଆଉ ମୋର୍ ଭାଇ ବି ହେ। ଆରୁ ଯଉଁ ବହୁତ ଭଲ୍ ଲାଗ୍ସି କହେସନ୍ ସବେ। ଆରୁ ଯଉଁ ଦେଖମା ୟାର୍, ବହୁତ, ମୁଇଁ ଫାର୍ଷ୍ଟ ଟାଇମ୍ ଯାଇଛେଁ ଡଙ୍ଗରକେ, ନି ଯାଇଥି କେଭେ। ଆରୁ ବହୁତ ଭଲ୍ ଲାଗ୍ବା। ଚାଲ, ମୁଇଁ ତୁମକୁ ଦେଖାମି କିଛି ଭ୍ୟୁ ଆରୁ କିଛି କଥା ବି ତମର୍ ସାଙ୍ଗେ ସେୟାର କରବାର୍ ଅଛେ ମୋରଟା। ତ ଚାଲ ଯିମା। ତ ଗାଇସ୍, ମୁଇଁ ଡଙ୍ଗର ଟିକେ ତମକୁ ଦେଖାମି, ଟିକେ ଟିକେ ଦିଖୁଥିବା ନୁ, I Hope. ତ ତମକୁ ଦେଖଉଛେଁ ହେଲା, ତମେ ଦେଖ ଟିକେ। ତ ତମେ ଦେଖି ପାରୁଥିବ, ସେଇଟା ଚାନ୍ଦିଲ ଡଙ୍ଗର, ଦେଖ ଏଇଟା। ଆଉ ଆମେ ଆରୁ ବହୁତ, ମତେ ତ ଭାଇ ବହୁତ ଏକ୍ସାଇଟେଡ୍ ଲାଗୁଛେ। ବାକି ଚଢ଼ସନ୍ ପୁରା ଉପରକେ, ବାକି ଚଢ଼ବାରଟା ବହୁତ ହାର୍ଡ ହେଇଯାସି। ଆଉ ଯଉଁ ଚଢ଼ମା ଆରୁ ଦେଖମା, ବହୁତ ଭଲ୍ ଲାଗିପାରେ। ତ ଚାଲ ଗାଇସ୍, ଯଉଁ ଭିଡ଼ିଓ ଲାଗି ରହ, ଆରୁ ଭିଡ଼ିଓ ତମକୁ ଭଲ୍ ଲାଗୁଛେ ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ପୁରା ଘାଟି ଦିଅ, ଘାଟକୁ ନାଲ କରିଦିଅ ପୁରା, ହେଲା। ତ ଚାଲ, ଯିମା ଚାଲ। ତ ଫାଇନାଲି ଗାଇସ୍, ଆମର ଧେଙ୍ଗାମୁଡ଼ା ପଲେଇ ଆଇନୁ, ଯେନ୍ଟା କି ଆମର ପଞ୍ଚାୟତ ହେ, ପଞ୍ଚାୟତ ବୋଇଲେ ସରି, ପଞ୍ଚାୟତର ଅଫିସ, ଆମକୁ ସେନ ଚଉଲ୍ ମିଲସି। ଆରୁ ଦେଖ, ଏଇଟା ହଉଛେ ଧିଙ୍ଗିଆ ମୁଣ୍ଡା। ଆରୁ ଭ୍ୟୁ ଦେଖ ଗାଇସ୍, ପୁରା ଖତରନାକ, ପୁରା ଖତରନାକ ଦିଖୁଛେ ପୁରା ଭ୍ୟୁ। ଆରୁ କାଣା କହେମି, ଆରୁ ଆମ ପୁରା ଦିନ ପୁରା ବହୁତ ଏନ୍ଜୟ ଲାଗ୍ବା ପୁରା। ଯୋ ଆର୍ ଖଣ୍ଡେ ଦୂର, ବେଶୀ ଦୂର ନିନ, ଧିଙ୍ଗିଆ ମୁଣ୍ଡା ଆରୁ ଜଣେ ଚାଲି ରହ। ତ ଯୋ let's go. ତ ଫାଇନାଲି ଗାଇସ୍, ଦେଖି ପାରୁଥିବ ଡଙ୍ଗର ଥି ବହୁତ ଲୋକ୍ ମାନେ ଦେଖୁଛନ୍ ହେଲା, ବହୁତ ଲୋକ୍ ଦେଖୁଛନ୍ ଡଙ୍ଗର ଉପରେ। ଆରୁ ଭାଇ, ମତେ ପୁରା ବହୁତ ଏକ୍ସାଇଟେଡ୍ ଲାଗଲା, ଜାନିଛ ତ, ପୁରା ବହୁତ, ବହୁତ, ପୁରା ହେଭି ଏକ୍ସାଇଟେଡ୍ ଲାଗଲା ଦେଖି କରି ଏଇ ଜିନିଷଟାକେ। ଆରୁ କାଣା କହେମି ଆରୁ ୟାର, ବାକି ବହୁତ ଭଲ୍ ଲାଗବା ହେଲା, ତମକୁ ଟିକେ ଆର୍ ଟିକେ ପାଖେ ଯିମି ଦେଖାମି ହେଲା। ଗାଇସ୍, କେନ୍ତା ଭିଡ଼ ଅଛନ୍, ଉପରକେ ଚଢ଼ମା କେନ୍ତା ଲାଗବା ଯେ, I don't know. ଆଉ ଯୋଉ ଉପର ଚଢ଼ମା, ମୁଇଁ ତ କେଭେ ନି ଆବାର୍ ତାଲି ଜାଗାକେ, ପହେଲା ଆସିଛେଁ। ଆରୁ ଭଲ୍ ଲାଗିପାରେ ସାୟଦ୍। ଚାଲ ଯୋଉ, ଚାଲ ବ୍ରୋ, ଚାଲ ଆଗକେ। ଆଗରେ ଅଛନ୍ ଆମର ପିଲାମାନେ, ଯୋଉ, let's go. ଜୁହାର ସବକେ। ନୂଆଖାଇ ଜୁହାର ସବକେ। ତ ଏଇଟା ଗୋଟେ ଆମର ଟିମ୍ ମେମ୍ବର ହେ। ଆରୁ ନୂଆଖାଇ ଟିକେ ଜୁହାର ଟିକେ କରିଦେବା। ହଁ, ତ ସବକେ ଲାଇକ୍, କମେଣ୍ଟ, ସେୟାର ସବୁ କରବେ, ମୋର ଭାଇକେ ସପୋର୍ଟ କରବେ ଟିକେ। ତ ଠିକ୍ ଅଛି। ଆରୁ ଏଇଟା ଆମର ସବୁ ପିଲାମାନେ, ଆରୁ ଡଙ୍ଗରର କଥା ତ ନି। ତ ଏଇଟା ଗୋଟେ ମୋର ମାମୁଁ, ନୂଆଖାଇ ଜୁହାର କରିବେ ପୁରା। ସବକେ ବୋଲ। ଲାଇକ୍, କମେଣ୍ଟ ସବୁ ସବୁ କରବେ। ପୁରା ଫୁଲ୍ ସପୋର୍ଟ ରେ ହେଲା। ତ ଦେଖ ଏଇଟା ଡଙ୍ଗର, ଆରୁ ଯୋଉ ବହୁତ ଭଲ ଲାଗିପାରେ। ଆରେ ୟାର, କାଣା ଏଇଟା? ଲେଖା ହେଇଛି, ଆମର ଇଜ୍ଜତ ଦେବାର ଅଛି। ଏଇଟା ଗୋଟେ କାଣା ପୁରା ଛାପିଛନ୍ ନୂଆଟା ଗୋଟେ ଦେଖ। ବଡ଼ଖା ତିହାର ନୂଆଖାଇ। ତ ଦେଖ ଏଇଟା। ଯଦି ପଢ଼ ଆରୁ କିଏ ବି ଯଦି ଧିଙ୍ଗାମୁଡ଼ା ଡଙ୍ଗରକେ ଆସିଛ ବୋଲେ କିନି ଯିମା କେଁ? ଜୁହାରଟେ କରିଦିଅ ଦା। ନୂଆଖାଇ ଜୁହାର ସମକୁ। ହଁ, ଠିକ୍ ଅଛେ। ତ ଆମର ଚଢ଼ବା ଯେନ୍ ଷ୍ଟାର୍ଟିଂ ନାଉ। ଚଲୋ, ଚଲୋ। ତ ଯୋଉ, ଆରୁ ମୁଇଁ କିନି ଏଇଟା କିନି ଫାର୍ଷ୍ଟ ଟାଇମ୍ ମୁଇଁ ଜାଗା ଆସିଛେଁ, ଆରୁ ଦେଖୁଁ କେନ୍ତା ହେବା ଯେ। ଜନା ତ ନି ପଡ଼ବାର୍ ତାର୍, ଲେକିନ୍ ଇ ଜାଗା ଫାର୍ଷ୍ଟ ଟାଇମ୍ ଭିଜିଟ୍, ଆମର୍ ଗାଁ ପାଖେ ଅଛେ, ଲେକିନ୍ ଭିଜିଟ୍ ନି କରିଥି, ମୁଇଁ ନି ଆସିଥି କେନି ନୂଆଖାଇକେ। ଖାଲି ଲୋକ୍ କହୁଥିଲେ ଖୁବ୍ ଭିଡ଼ ଅଛନ୍ ବୋଲିକରି, ଲେକିନ୍ ମୁଇଁ ନି ଜାନିଥି କି ଏତ୍କି ଭିଡ଼ ହେବେ ବୋଲିକରି। ଜାନଲ ତ, ବାକି ବହୁତ ଖତରନାକ ଭିଡ଼ ଅଛନ୍। ହଏ, ବେଲେ ଏତ୍କି ବେଲେ ନି ଭାବିଥିଲି କିନି, ତମେ ଦେଖବ କିନି, ଇ ଜାଗାଟା କିନି ଧୀରେ ଧୀରେ କରିକିନି ପୁରା ସେ କାଣା ହେଇଯିବା, ଫେମସ୍ ଟାଇପ୍ ହେଇଯିବା। ଆରୁ ମୋର୍ ଭିଡ଼ିଓରେ ବି ଫେମସ୍ ହେବା ହେଲା, ମୁଇଁ ଭିଡ଼ିଓ ଅପଲୋଡ଼ କରମି, ତମେ ଦେଖବ ଆରୁ ଆଏବ ଜାଗାକେ। ଠିକ୍ ଅଛେ ତ? ଆରୁ ହିଆଡ଼କେ ମନକେ ଡର ଲାଗଲା ନ, କାଁ ଯେ କି ଟିକେ ମୁଟା ମୁଟା ଲୋକ୍ ମାନେ କିନି। ତ ଏଇ ଭିଡିଓରେ ଜନା ପଡ଼ବା ଆଜକା କିଏ କେନ୍ତା ହେବା ଯେ। ଆରେ ଯୋଉ ପେଟ୍ ଶୁଖି ପାରେବ। ଏ ମନ କରେ ଯେନ୍ ପେଟ୍ ଘରେ ଖାଇକି ନି ବସୁଛନ୍ କେଁ, ଶୁଖି ଶୁଖି ଯିବା ଏଥର ଦେଖୁଥ ପୁରା। ଖାଲି ଗୁଟେ ଡଙ୍ଗର ଚଢ଼ିଦେଲେ ବେଲେ। ଆରୁ ରାସ୍ତା ନେ ମୁଇଁ ହେ, କେନ୍ତା କି ରାସ୍ତା ଦେଖବାର୍ ନି ପହେଲା, ଆର୍ ମତେ ଆଗରେ ଥୁଇ ଦେଇଛନ୍ ମାନେ। ଠିକ୍ ଅଛେ, ଏଟା ଦେଖ, ଯୋଉ ମୁଇଁ ତ ଏଇଟା ଭାତ ଜିରାବାର୍ ଲାଗି ଆସିଛେଁ ଭାଇ। ଭାତ ଜିରାବାର୍ ଲାଗି ନୂଆଖାଇଟା ବୋଲେ। ବେପାର କଲେ ଖାଇବାର୍ ଅଛି। ଯେତେ ଚିକେନ ଖାଇଲା ନା ମାନେ। ଏଟା ଭାତ ଜିରି ଆସିଛନ୍ ପରେ, ମୁଇଁ ତ ଭାଇ ଭାତ କମ୍ ଖାଇଛେଁ। ଆରୁ କାଣା କହେମି ଆରୁ? ଆରୁ ଏତ୍କି ଦି ସଫ ସଫ ଲାଗଲା ନ। କେନ୍ତା ଭାଇ କେ ଜାନେ। ଆରେ ସେ ଦଦା ମାନେ ଆଡ଼େ, ଓ ମିଷ୍ଟର, କାଁ ହେଲା? ଏ ଭିଡିଓ ପୁରା କିନି ୟାଦଦାସ୍ତ ରହେବା ହେଲା, ଇମାନେ ଦୁଇଟା କି। ଚାଲ ଆସ। ଦେଖ, ଏ ଦୁଇଟାକେ ଦେଖ, ଏ ଦୁଇଟା ଜୁଲି ନ ହେଲା, ପୁରା ମାନେ ଟିକେ ପୁରା ତମେ ଦେଖୁଥିବ, ତାଙ୍କର ୱେଟ୍ ଯାକ ଦେଖୁଥିବ ତମେ। ହେଲା। ଇନୁ ସଫ ସଫ ଲାଗଲା ନ ବୋଲେ, ଆଗକେ ବୋଲେ କେନ୍ତା ହେବା, କିଏ ଜାନେ ରେ ବୁଆ। ପୁରା ହାଇ ଲେଭେଲ ଲାଗଲା ନ ଇନୁ। ଏକ୍ସେଲ ପାର୍ଟି ଦିଟା। ହଁ, ଡେଞ୍ଜର ଏକ୍ସେଲ କେ ମଡିଫାଇ କରିଦେଇଛନ୍। ଅବଭିୟସଲି ଗାଇସ୍, କାଣା କହେମି ଆର୍ ମୁଇଁ, ପୁରା ବହୁତ ଖତରନାକ। ଏତ୍କି ଏତ୍କି ଯେ ଚଘେ ନନ୍ଦା ଅଛି ଏଟା ବୁଆକୁ। ଘରେ ଥିଲେ ଦେଖବୁ କେଁ, ଏନ୍ତା ଜାଗାକେ ନିଆ ବଇଚଲି ଦେଖି ଦେଖୁ। ତ ଯୋଉ ବହୁତ ଅଜବ ଲାଗୁଛେ, ଆର୍ ଚପଲ ମୁଇଁ ଶସ୍ତାଟା ପିନ୍ଧିଛେଁ ଆଜକା। କେନ୍ତା ହେବା କିଏ ଜାନେ। ଚାଲ, କାଁ ହେଲା? ହାର ମାନିଦେଲ କେଁ? ଯଦି ଗାଇସ୍, ଏମାନେ ଯଦି କିନି ଦୁଇଟା ଯଦି କିନି ବିନା ପାଏନ୍ ପିଇକରି ଉପରେ ଚଢ଼ିଦେଲେ ଆରୁ ଉତରିଦେଲେ ବେଲେ ଏମାନକେ ଗୁଟେ ବିରିୟାନୀ ଖୁଆମି, ହେଲା, ଏଟା ଚ୍ୟାଲେଞ୍ଜ ରହେଲା। ସିଓର ଖୁଆମି, ସିଓର ଖୁଆମି, ସିଓର ଖୁଆମି, ସିଓର, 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 ସିଓର ଖୁଆମି, ହେଲା। ତ ଶୁଣୁ, ତମେ ଜାଣିଥ ହେଲା, ଏଇ ଭିଡିଓ ପ୍ରୁଫ ଅଛେ ନା ଭାଇ? ପ୍ରୁଫ ଅଛେ ନା? ଏ ମାମୁ, ପାଏନ୍ ପଡ଼ି ଇଆଡ଼େ ଚାଲ୍। ଆରୁ ସଫ ସଫ ଲାଗି ବସଲାନ। ଆରୁ ମୁଇଁ କଥା କହେଲେ ବି ମୋର୍ ତଣ୍ଟି ଶୁଖବା ଏନ୍ତା ଲାଗଲାନ ମତେ, ତ କମ୍ କମ୍ କଥା କହିଦେଲି ଯିମି। ଆରୁ ବର୍ତ୍ତମାନ ଏତ୍କି ହାଇଟ୍‌କେ ଆସି ସାରିଲୁନ। ଆରୁ ହେ ଦୁଇଟା ଦେଖ ଲଟକିଛନ୍ ନ ଏଟା। ଏ ଦୁଇଟା ଚଢ଼ି ନି ପାରବା। ବୁଆ ଗୋ। ବୁଝୁ, ଆଗକେ ତାପରେ ଦେଖୁଁ କେନ୍ତା ହେବା। ଠିକ୍ ଅଛେ, କେନ୍ ଗାଁ ଯେ କହିଦିଅ ଟିକେ। କପାଣିର ଆମେ। କପାଣିର ଦା ମାନେ, ହେଲା। ଏ ଯୋଉ କେନ୍ତା କେନ୍ତା ଲାଗି ବସଲାନ। ଆରୁ ମୁଇଁ ଇ ଡଙ୍ଗରକେ ବେଲେ ଚଢ଼ିଥିନି, ଛୋଟ୍ ଥିନି ଚଢ଼ିଥିନି, ଏହା ଚୁନ୍ ଟିକେ ଧଙ୍ଗରା ହେଇଗଲି ବେଲେ ନି ଚଢ଼ବାର୍ ତାର୍। ଆରୁ ଯୋଉ କେନ୍ତା ହେବା ଯେ। ଭଲ୍ ଲାଗ୍ବା ଆକ୍ଚୁଆଲି ଯାହା ଲାଗୁଛେ, ବାକି ଭଗବାନର କୃପାରୁ ଜୟ ମା ସମଲେଶ୍ୱରୀ ନୂଆ ବେଲେ ସରି ନୂଆଖାଇ ଜୁହାର। ଆରୁ କାଣା କହୁଥିନି କି ସସୁଦା ନି ଲାଗୁ। ହେତ୍କି ହେଲେ ଡର୍ ନି ତ ଚଢ଼ି ଯିମି, କିଛି ନି ଲାଗେ। ଯୋଉ କେନ୍ତା ହେବା ଯେ ବୁଆ ଗୋ ଆରେ। ଭିଡିଓର ଚକ୍କରରେ ବନାବାର୍ ଲାଗି ପଲେଇ ଆନି ମୁଇଁ, ନି ତ ଏତ୍କି ଷ୍ଟ୍ରଗଲ୍ କେବେ ନି କରିଥି ମୁଇଁ। ହେଲା, ଆରୁ ଇ ଭିଡିଓ ୟାଦଗାର ରହେବା, କାଏଁଯେ କି ପାଖର ଆଖର ମୁଇଁ ୟୁଟ୍ୟୁବରେ ରିସର୍ଚ୍ଚ କରନି, କେହନି ୟୁଟ୍ୟୁବରେ ନିନ, ଭିଡିଓ ମୋର୍ ଚ୍ୟାନେଲ୍ ପହେଲା ଅପଲୋଡ୍ ହେବା। ହେଲା, ଏଇ ଟାଇପ୍‌ର। ଆର୍ ଦେଖ ରେ ବୁଆ, ଏଇଟା ସବକର୍ନୁ ଡେଞ୍ଜର ଜିନିଷ ହେ। ଏଇଟା ତମେ ଦେଖି ପାରୁଥିବ ଆଜୁ। ଅମିତ ଦା କାଇଁ ଗଲେ ସେମାନେ? କାଇଁ ଗଲେ? ଠିକ୍ ଅଛେ, ଦା ମାନେ ଦେଖ, ଏଇଟା କପାଣିର ହେ। ଏ ଦେଖିଆ। ଆର୍ ଦେଖ, ଦୁଇଟା ଆସୁଛନ୍ ଧୀରେ ଧୀରେ। ଆସ, ଆସ, ଜଲଦି ଆସ, ଜଲଦି ଆସ। ହଁ। ଇଏ ମୋର୍ ଅଡିଏନ୍ସ କେ ନି କହୁନ, ଜୁହାର କର। ନୂଆଖାଇ ଜୁହାର। ସବକେ ବଲ୍। ସବକେ। ହଁ। ତ ଠିକ୍ ଅଛେ, ଦେଖ, ଆର୍ ଗୁଟେ ପାନର ଆସିଗଲେ ବର୍ତ୍ତମାନ, ଯେନ୍ଟା କି ନୂଆଖାଇ ଜୁହାର ଆଜ୍ଞା। ଭଲ୍ ତ? ଆରୁ ଆର୍ କିଏ କିଏ ଆସିଛନ୍? ଓ ମନୁ, ଆସ। ନୂଆଖାଇ ଜୁହାର ଆଜ୍ଞା। ନୂଆଖାଇ ଜୁହାର। ନୂଆଖାଇ ଜୁହାର। ଠିକ୍ କଲ, ସାଙ୍ଗେ ଯିମା। ଆର୍ ଗୁଟେ କିଏ ଏଟା? ସରୋଜ ବାବୁ କେଁ? ତ ଠିକ୍ ଅଛେ, ଆମର୍ ଗାଁର ପିଲାମାନେ ଆସିଗଲେନ ବର୍ତ୍ତମାନ। ନୂଆଖାଇ ଜୁହାର। ଜୁହାର, ଜୁହାର। ତ ସବେ ଗୁଟେ ନୂଆଖାଇ ଜୁହାରଟେ କରିଦିଅ ଅଡିଏନ୍ସ କେ, ଭଲ୍ ଲାଗ୍ବା। ନୂଆଖାଇ ଜୁହାର ସବକେ। ଠିକ୍ ଅଛେ, ତ ଯୋଉ କେନ୍ତା ହେବା ଯେ ଆଗକେ ଯୋଉ ଦେଖମା। ବହୁତ ପୁରା ତ ନା, ଚଢ଼ି ହେବା। ଆରାମ ସେ ଚାଲ, ଆରାମ ସେ ଚାଲ ବୋ। ଆର୍ ଦେଖ, ଏଟା ଚଢ଼ବାଟା ଟିକେ ମହାନ ମୁସ୍କିଲ କଥା ହେ। ବହୁତ ହାର୍ଡ ଲାଗୁଛେ। ମୋର୍ ଦାଦାକେ ହାତ ଦେବାକେ ପଡ଼ବା। ସିଓର। ତ ଦେଖ, ଏଇଟା ଗୁଟେ ଏନ୍ତା ଜିନିଷ୍ ହେ। କାଁ କରବ, ସବକର୍ ଜୋସ୍ ହେ ଗୁଟେ ଚଢ଼ବାର୍ ଲାଗି ଗୁଟେ ଭଲ୍ ଲାଗ୍ସି। କାଁ କରବ ଭାଇ, ଗନ୍ଧବା ନ, ମୁଇଁ ତ ପୁରା ଅଜବ ଲାଗୁଛେ ପୁରା। ହ୍ୟାଲୋ ଗାଇସ୍ ଲୋକ୍, ମୁଇଁ ଚଢ଼ବାର୍ ଥି ମୋର୍ ପ୍ୟାଣ୍ଟ ଫାଟି ଯାଇଛେ, ମୁଇଁ କାଁ ବୋଲି କହେମି ଗାଇସ୍? ପ୍ୟାଣ୍ଟ ଫାଟି ଗଲା ନ କୁഞ്ഞ। ପ୍ୟାଣ୍ଟ ଫାଟି ଯିବାଟା କମ୍ କଥା। ଆରେ ବୁଆ। ଆପଣଙ୍କୁ ଦେଖି ନି ପାରେ ଯେନ୍ତା ଜାଗାରେ ଫାଟିଛି। ପୁରା ମଝି ଥି। କୁଞ୍ଜ ଦା, ଚାଲା ବେଲ୍। ହେଲେ ତ ନା ଦେଖବୁ ବଲ। ବହୁତ ଭଲ ଲାଗୁଛେ ଆକ୍ଚୁଆଲି ପୁରା। ଯେତ୍କି ମୋର୍ ମନେ ଭାବିଥିନି ଏତ୍କି ନି, ଏତ୍କି ପୁରା ତାନୁ ଅଧିକା ହେଇଗଲା ହେଲା। ତ ଦେଖ, ଭ୍ୟୁ ଧୀରେ ଧୀରେ ଦେଖିଲାନ ଯେ ଆଉ ଟିକେ ଟପ୍ କେ ଯିବାର ଅଛେ ତାଲ୍। ଏଟା ଖାଲି ଜଷ୍ଟ ମଝି କେ ଆସିଛୁ। ଆଉ ଟିକେ ଟପ୍ କେ ଯିବାର ଅଛେ ତାଲ୍। ଆଉ ଟିକେ ଟପ୍ କେ ଯିମା। ଆର୍ ତାପରେ ଏତ୍କେ ଭାଗୁ ଯେନ୍ତା ଲାଗୁଛେ ନି କହନ ପୁରା, ହେଲେ କେଁ ସବେ? ହେଁ? ତ ଚାଲ ଯିମା, ଚାଲ। ହୋ ଗାଇସ୍, ଧୀରେ ଧୀରେ କରି ଟପ୍ କେ ଟିକେ ଆସି ବସନୁ ନ। ଆର୍ ଝାଲ ବି ଟିକେ ଟିକେ ବାହାରି ବସଲାନ। ମୋର୍ ହାଲତ ଧୀରେ ଧୀରେ କରି ବିଗିଡ଼ି ବସଲାନ, ଆରୁ ଗହଦି ବି ବସଲାନ। ଆଉ ତମକୁ ଭ୍ୟୁ କାଣା ଦେଖାମି, ଆଉ ପୁରା ଖତରନାକ ଲେଭେଲର ଭ୍ୟୁଟେ ଦେଖ ଏଇଟା ହେଲା। ପୁରା ଖତରନାକ ଲେଭେଲର ଭ୍ୟୁଟେ ଏଇଟା। ଏ ଭାଇ, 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 ଭାଇ। ଆରୁ कौन सा जगह है भाई? ଆମର୍ ଟିମ୍ ବାଲେକର ତ ଆଜକାଲ କାଣା କହେମି ଆର୍ ପୁରା ଯେନ୍ତା ହଉଛନ୍ ଯେ। ଅମିତ ଦା, ଚାଲ। ହ୍ୟାଲୋ, ଭଲ୍ ଅଛ? ଭଲ୍। ତ ଏଇଟା ଖାଲ ଦେଖ, ଆର୍ ଏ ଖାଲ ବହୁତ ଡେଞ୍ଜରିଆ ଖାଲ ଏଇଟା। ଅମିତ ଦା, ଅଟକନ ଗୋ ଭାଇ, ତୁଇ। ଝାଲ ଗଧା ଲୁକେ ହେଇଗଲାନ, ଭିଡିଓ କଲ୍ କରୁଛେଁ, ଖାଲି ମୋଟା ମୋଟା ଦେଖ। ଦେଖ, ଏଇଟା ମୋର୍ ଭାଉଜନ କଥା ହେଇ ବସଲାନ ଇ। ଭାଉଜ, ଇତାର ହାଲତ ନି ନ ଆରୁ, ସରିଗଲା। ତ ଗାଇସ୍, ଏତ୍କି ଦୂର କେ ଆନୁ ନ, ଆଉ ଟିକେ ଦୂର ଅଛେ। ଆଉ ଯିମା ଆଉ ଟିକେ ଟିକେ କରି, ଆରୁ ଗହଦୁଛେ। ତ ଏଇଟା ଆମର୍ ଗାଁଟା ମାନେ ଆସିଥିଲେ ଦେଖ। ତ କିଛି କଥା ନାଇଁ, ଯାଉଁ। ଆର୍ ଟିକେ ଭଲ୍ ଲାଗ୍ବା। ଆରୁ ଦେଖ, ଇଟା ଯେନ୍ତା ଟପ୍ ହଉଛେ, ଏଟା ଟପ୍ ତାର୍। ଆରୁ ଏ ଟପ୍ ରେ ଲୋକ୍, ତମେ ଲୋକ୍ ଖାଲି ଚେକ୍ କର ଗାଇସ୍। ତମେ ଖାଲି ଲୋକ୍ ଖାଲି ଚେକ୍ କର, କେତେ ଲୋକ୍ ଅଛନ୍ ଯେ ପୁରା। ବହୁତ ଖତରନାକ ଜିନିଷ୍ ହେ। କେନ୍ କେନ୍ ଚାଲଲ ଏଟା? ଆଉ ଟିକେ ଟପ୍ କେ ଯିମା, ହେଟା ହେନ ଏକା ମଞ୍ଜିଲ୍ ଅଛେ। ଲୋକ୍ ପୁରା ହାଇ ଲେଭେଲ୍ ରେ ଅଛନ୍, ଯୋଉ ଲୋକ୍ ମଜା ଲାଗ୍ବା ପୁରା। ଆକ୍ଚୁଆଲି ଏଟା ଗୋଟେ ଖତରନାକ ଜାଗା ହେ। ଇ ମାନେ କିନି ଖାଲ ଗୁଟେ ଦେଖିକରି ସବୁ ଡରି ଗଲେନ ୟାର। କସମ ସେ ଦେଖ, ଇ ଛୁଟିଆ ଖାଲ ଗୁଟେ ଦେଖିକରି ସବୁ ଡରି ଗଲେନ ହେଲା। ଇନ ଆଗେ ଯିବା। ପ୍ରିନ୍ସ ଦା, ଅମିତ ଦା ସବୁ ପୁରା ଏଡା ହେଇଗଲେନ ପୁରା। ଡର ଲାଗଲା। ଖୋଲି ଗଲେ। ଏ ସେ ବି ନିଆନାର ଯିମି ରେ। ଆଗକେ ଯିମୁ ଏଇକା, ମତେ ବାକି ଉପରେ ଯିବା ଖୁବ୍ ମନ ଲାଗୁଛେ, ଟପ୍ କେ ଯିବା ଖୁବ୍ ମନ ଲାଗୁଛେ, ସତ୍ କହି ଗଲେ। ଦେଖ। ସବୁ ଜଣ ଦେଖ। ଆରେ ରାସ୍ତା ଚିହ୍ନ। ହେଁ? ଆରେ ଭାଇ, ଇନୁ ଦା ମୋର୍ ଗୋଡ଼ ଏତେ ଦୂର ହଉଛେ ବେଲେ। ଆଉ ଏଇ ଚପଲ ଦେଖ କରି ହୋତା। ଏ ବାବୁ, ଏ ବାବୁ, ହରବର ନି ହୋଗା। ଏ ଭାଇ। ତ ଦେଖ, ଡେଙ୍ଗି ଯାଉଛନ୍। ଆରୁ ଭାଇ, ଖୁବ୍ ଡେଞ୍ଜର ଡେଞ୍ଜର ଜିନିଷ୍। ତ ଗାଇସ୍, ମୁଇଁ ଡେଙ୍ଗି ଦେନି ଫାଇନାଲି, ଡେଙ୍ଗି ନି ପାରେ ବୋଲଥିନି। ତ ଏଇ ଡାଲି ଡେଙ୍ଗି ଦେନି ମୁଇଁ, ଆର୍ ଗୋଟେ ଭୁସ୍କି ଅଛେ। ମୁଇଁ ତ ବତାମି ଏନେ ଡେଙ୍ଗି ବୁଝେ। ହେ ଯେନ୍ ଖାପ୍ ନି ଅଛେ କେଁ, ହେ ଖାପ୍ ନେ ତୋର ଗୋଡ଼ କେ ପକା। ହେଲା, କିଛି ନି ହୋ ବ୍ରୋ। ଫାଇନାଲି ଡେଙ୍ଗି ଦେଲା ମୋର୍ ଭାଇ ବି। ଆରେ ମିଆଁ କଲି, ତ ମିଆଁ କଲି ବାଗା ଗଲା ରେ। ଓ। ହେଁ? ବୁଡ଼େଇ ଦେବୁ ତୁଇ ମା, ହଁ, ବୁଡ଼େଇ ଦେବୁ। ଦେଖ ତ, ଫୋନ୍ ପାସରି ହେଇଥିଲା ନ ବାବୁଜୀ। ଆରୁ ଖଣ୍ଡେ ଦୂର ନ ପହଞ୍ଚିମୁ ନ, ଆମେ ଟୁଆଲି 10ଟା ବହେଇ ଦେଇଛନ୍। ଆରୁ ବାପ ରେ, ବାପ ରେ। ଇ ବୁଆ। ଏ କୁଞ୍ଜ, ଏଟା କାଣା ଗର୍ଜୁଛେ ନ ଯେ? ନାହେଲେ ପୁଲିସ ମାନେ ଆର୍ ପିଟା ପିଟି ଦଉଛେ। ଆମ୍ବୁଲାନ୍ସର ସାଇରନ୍ ବାଜୁଛେ ଗାଇସ୍, ଭଗବାନର କୃପାରୁ କିଏ କିଛି ନି ହଉ ଆଜିର ଦିନେ। ଆରୁ ମୁଇଁ କିଛି ନି ହୁଏ। ଦମକଳ, ଦମକଳ। ନାଇଁ, ଗାଡ଼ି ବି ଆସିକି ହେଲା ଖା। ତ ଗାଇସ୍, ମୋର୍ ଭାଇ ମାନେ ଫଟୋ ଗୁଡ଼ା କାଢ଼ି ହେଲେ, ଆର୍ ଆମେ ଆଜୁ ଆଗକେ ବଢ଼ମୁ ନ। ଦେଖ କେନ୍ତା ହଉଛେ ଯେ, ଆଉ ଧୀରେ ଧୀରେ କରି ଆର୍ ଟିକେ ଟିକେ ପୁରା ନଜାରା ବଦଲତେ ଯାଉଛେ, ତମେ ଦେଖି ପାରୁଥିବ କେନ୍ତା ଭ୍ୟୁ ଗୋଟେ ପୁରା ଟପ୍ ଲେଭେଲର ମିଲୁଛେ ଇନ, ହେଲା। ଆଉ ଟିକେ ଖଣ୍ଡେ ଦୂର ଅଛେ ନ, ପହଞ୍ଚିମୁ ନ ଟପ୍ କେ। ଏତ୍କି ହେଲା। ଆରୁ ଇଟା କିନି କାନ୍ ଦିଖୁଛେ ଭାଇ, ଲେକିନ୍ ଖୁବ୍ ଖୁବ୍ ଦୂର ଜାନିଛ ତ, ପୁରା ଦିଖୁଛେ ଏନ୍ତା ଗୋଟେ ଖତରନାକ ଜିନିଷ୍ ୟାର। ଧୀରେ ଧୀରେ କରି ଭ୍ୟୁ ନା ପୁରା ଆଉ ଖତରନାକ ହେତେ ଯାଉଛେ, ତମେ ଦେଖି ପାରୁଥିବ। ପୁରା ଖତରନାକ ଲେଭେଲର। ଇଆଡ଼େ ଅଛେ କପାଣି, ଇଆଡ଼େ ଅଛେ ବେଲପଡ଼ା, ଇଆଡ଼େ ଅଛେ ଆମର୍ ଦଲ୍ଲିମୁଡ଼ା, କେନ୍ ଗାଁ ଗୁଟେ ଧିଙ୍ଗାମୁଡ଼ା ବସନ୍। ଆରୁ ଆମର୍ ଗାଁ ତମେ ଜାନିଥିବ କେନ୍ ଗାଁ ଯେ, ଆଉ ଏନ୍ତା ଜାଗା ଥି ଉତରିବାର୍ ଲାଗି ନା ଭାଇ ବହୁତ ଡେଞ୍ଜର ଏଟା ମା ଗୋ। ଆରେ ଦେଖ ଦୋସ୍ତି, ଦୋସ୍ତି ଦେଖ, ଏଟା ଦୁଇଟା ପ୍ୟାଣ୍ଟ ଗୁନା କରି ଫଟୋ କାଢି ହଉଛନ୍ ଦେଖ। ଏଇଟା ଆମର ଫଟୋଗ୍ରାଫର ଆରୁ ଏଇଟା ଆମର ପୋଜର ମାନେ ଦେଖ। ଏ ଟ୍ୟାଗ ନୁ କୁଞ୍ଜତା ପାରେ, କୁଞ୍ଜତା ପାରେ ପେଟ୍ ଗୁନା କର, ପେଟ୍ ଗୁନା ପାରେ। ଦେଖ ଏନ୍ତା ଭାଇ। କାଟେ, କାଟେ, କଷ୍ଟ। ଓ ରେ, ନାଇଁ, ନାଇଁ, ପେଟ୍ ଗୁନା କର, ନାଇଁ। ନାଇଁ, ନାଇଁ, ପେଟ୍ ଗୁନା ପାରେ କର। ଦେଖ, ମନେକର ଦୋସ୍ତି। ଇ ବୁଆ କାଣା ହଉଛେ ଏଇଟା? ନି ଭାଇ। ନି ପାରୁ କେଁ? ଦେଖ, ମାନେ କେନ୍ତା କରୁଛନ୍ ଯେ ଦେଖ। ଚାଲ, ଚାଲ। ବହୁତ ଖତରନାକ ହେ। ହଁ, ଚାଲ। One, two, three. ହଁ, ଆଜ୍ ଠିକ୍ ହେଲା ସାୟଦ। ଏଇଟା ହଉଛେ ଦୋସ୍ତି, ଯେନ୍ଟା କି ଆମର କୁଞ୍ଜ ଦା ଆରୁ ଅମିତ ଦା, ବହୁତ ଛୋଟ ଦିନୁ ତାଙ୍କର ଦୋସ୍ତି ହେ, 9th ୟା 8 ପଢୁଥିଲେ ଆରୁ। ତାର ଗ୍ରାଜୁଏଟ କମ୍ପ୍ଲିଟ ହେନା ଅଛନ୍, ତାପରେ ବି ଦୋସ୍ତିରେ ଅଛନ୍। ତାହେଲେ ଏଇଟା କହେସି ଦୋସ୍ତି, ଏ ଦୁଇଟା ଖୁବ୍ ବଢ଼ିଆ ହେ, ହେଲା। ଲେକିନ୍ ଜଣେ ଗଭର୍ଣ୍ଣମେଣ୍ଟ ଜବ୍ ମିଲିଗଲା, ଜଣେ ବେକାରୀ ସମସ୍ୟାରେ ଅଛେ ତାହେଲେ ଆଜ୍ ତକ୍, ହେଲା। ତ ଯେଉଁ ଆଗକେ ତ ରାସ୍ତା ବର୍ତ୍ତମାନ ଦେଖୁଥିବ କେନ୍ତା ମସ୍ତ ରାସ୍ତା ଇଏ। ଆରୁ ଦେଖ ବହୁତ ଖତରନାକ। ଫାଇନାଲି ଗାଇସ୍, ଆଉ ଟିକେ ଦୂର ଯେନ ପହଞ୍ଚିମୁନ। ଆରୁ ଭିଉ ଦେଖ, ଖତରନାକ ଭିଉ ଅଛେ ପୁରା। ଆରୁ ମାମୁଁ, କେନ୍ତା ଲାଗୁଛେ? ଇଏ ପୁରା ଗହଦି ପଡୁଛେ। ବହୁତ ସମ୍ପ ସମ୍ପ ଲାଗୁଛେ ଗାଇସ୍, ଏତ୍କି ଦୂର ଚଢ଼ବାଟା ବହୁତ ପୁରା ଡିଫିକଲ୍ଟ। ଆରୁ ଆଗକେ ନା ବହୁତ ଖତରନାକ ହେନ ନା, ବହୁତ ଡେଞ୍ଜର ଜିନିଷ ଅଛେ, ଚଲାବା ଚଢ଼ିଛୁଁ, ଉତିରଲା ବେଲେ କେନ୍ତା ବାଜେ, I don't know. ତ ଯାଉଁ, ଆର୍ ଟିକେ ଅଛେ ନା ଟପ୍, ତା ତମ ଟପ୍ କେ ଯାଇକରି ମୁଇଁ ଭିଉ ଦେଖାମି, ଦେଖବ କେନ୍ତା ଭିଉଟେ ଦେଖବା ପୁରା ହାଇ ଲେଭେଲର। ତ ଚାଲ ଗାଇସ୍, ଦେଖୁଛ କେନ୍ତା ରାସ୍ତା ଅଛେ ଆଗକେ ଯେ ପୁରା ବହୁତ ଖତରନାକ ହେ। ଆରେ ଇଆଡ଼ୁ ତଲକେ ଭିଉ ଦେଖ, ଆମେ ଚଢ଼ୁଛୁଁ ଯେ କେନ୍ତା ଅଛେ ଯେ ପୁରା ବହୁତ ହାର୍ଡ। ଆର୍ ଛନେ ବସତେ ତାହେଲେ ମୁଇଁ ବୁଆ ନି ପାରେନ ଆର୍ ଡାକରେ ପାଟିବା ଲାଗି ରେ। ଆରୁ ଗାଇସ୍, ଆର୍ ଟିକେ ଦୂର ନ, ହେତ୍କି ଚଢ଼ନୁ ଭାଇ, ହେଁ? ହେତ୍କି ଚଢ଼ନୁ, ହେତ୍କି କିଛି ନି ଲାଗଲା, ଲେକିନ୍ ଇ ଜାଗା ଗୁଟେ ବହୁତ ଡେଞ୍ଜର ଲାଗୁଛେ। ଆରୁ ଟିକେ ଭିଉ ଟିକେ ଚେକ୍ କର, ଟିକେ ଟିକେ ଭଲ୍ ଅଛେ। ଚାଲ ଟପ୍ କେ ଯାଅ, ଟପ୍ କେ ଚାଲ, ତାପରେ ଦେଖାମା ଆଗକେ କେନ୍ତା ଅଛି ଯେ। ଆରୁ ବାପ ରେ, ପୁରା ଯେନ୍ ହିସାବେ ଖରା ବି କରୁଛେ ଆଜ୍ ନା, କହେଲେ ନି ସରେ ନା। ପାଏନ୍ ପୁନା ବି ନି ଆନବାର୍ ଆମେ, ହେନ୍ତା ଚୁନାର ବକର ବକର ସବୁବେଲେ ହଉଛେ ନା, ମୋର୍ ତଣ୍ଟି ଶୁଖିଗଲାନ ପୁରା। ଆର୍ ଟିକେ, କେନ୍ତା ଲାଗୁଛେ ସୁଦାମ ଭାଇ? ହାଁ? କେନ୍ତା ଲାଗୁଛେ? Are you fine? ଇଟା କାଁ ମାସ୍ କି? ଖରା ମାସ୍ ନା ଲାଗୁଛେ ବୋ। ନାଇଁ, ନାଇଁ, କାଁ ମାସ୍ ଖାଲି କହ। ଦଶରା। ଲୋକ୍ ଶ୍ରାବଣ ଥି ବୋଲବମ୍ ଗଲେ ହେନ୍ତା ନି ଲାଗେନ। ପୁରା ହେନ୍ତା ଲାଗୁଛେ। ହାର୍ଡ ଲାଗୁଛେ ଗାଇସ୍, ଆରୁ ଆଉ ଟିକେ ଖଣ୍ଡେ ଧର ଯେନା ଟିକେ ମେହନତ କରୁଁ ବୋଲେ ଟପ୍ କେ ପହଞ୍ଚି ଯିମୁ। ଆଉ ଟପ୍ ରେ ତାପରେ ଟିକେ ଅଟକିମା। ଆରୁ ଟିକେ ଏନ୍ଜୟ କର୍ମା, ହେଲା। ଚାଲ। ସେ ଦୁଇଟା ନି ଆବାର୍ ତାଲ୍, ସେ ଆମର୍ ସେ ମୁଟୁ ପାତଲୁ ଦୁଇଟା ନି ଆବାର୍ ତାଲ୍, ହେଲା। ସେମାନେ ଅଛନ୍ ତାଲ୍, ହେନ ଅଟକିଛନ୍ ତାଲ୍, କେତେବେଲେ ଆଇବେ କେ ଜାନେ। ଦେଖମା, ସେମାନେ ଆସୁତ୍। ଦେଖ ଗାଇସ୍, ସେଟା ଆସିଛନ୍ ସେ ଦୁଇଟା। ବ୍ଲଗ୍ ନି ବନାବାର କେ? ବ୍ଲଗ୍ ହେ, ବ୍ଲଗ୍ ହେ। ଇଟା ଗୁଟେ ବହୁତ ଫନିର କଥା ହେ ଯେ, ମନୁଷ୍ ମାନେ ଚଢ଼ବାର୍ ଲାଗି 12 ବାଜି ଯାଉଛେ, ଲେକିନ୍ କୁକୁରଟେ ପଲେଇ ଆଇଛେ ନକି। ବହୁତ ଆଡ଼େ। ଆରୁ କେନ୍ତା ରାସ୍ତା ମାନେ ସେ କୁକୁର କେନ୍ତା କରି ଆଇଲା ଯେ ଭଗବାନ ଏକା ଜାନବା। ସିଓର, ସିଓର, ସିଓର ଆନମା। ଆର୍ ଦେଖ, ଦା ମାନେ ଉହାଡ଼ୁ ଉତରୁଛନ୍। ବସିଛନ୍ ଉତରି କରି। ଠିକ୍ ଅଛେ, ହେଲା। ଦେଖି ନେବ, ଆଏବା ଯେ। କ୍ରେଜି ବୟ ଚିକୁ ହେ। ହଏ। ମୁଇଁ ବି ଅଛେଁ ହେତି। ମୁଇଁ ବି ଅଛେଁ। ହଁ, ଦା ବି ଅଛନ୍, ସଭେ ଆଏବେ ହେଲା ଭିଡିଓ ଥି। କୁକୁର କେ ତ ମତେ ଏଟା ଲାଗୁଛେ। ଆରୁ ଏ ଦେ ଆମର ଅମିତ ଦାଦା ଆସିଛନ୍, ଯେନ୍ଟା କି ବୋଲେ, ଆରେ କୁକୁର କେ ଦେଖ ଗାଇସ୍ ଏଟା। ଫାଷ୍ଟ କମ୍, ଫାଷ୍ଟ। ଏ କୁକୁର ଦେଖ, ଏ କୁକୁର। ଆମକୁ ଆଇବାର ଲାଗି 12 ବାଜିଲେ କୁକୁର ଲେକିନ୍ ଚଢ଼ି ଯାଇଛେ। କାଏଁ ଯେ କି ଆମେ ଦୁଇ ଗୁଡ଼ିଆ, ଚାର୍ ଗୁଡ଼ିଆ କିନି। କେତେ ଲାଗି ପଲେଇ ଆଇଛେ। ଫେର୍ ଚଢ଼ୁଛେ ତାର ଉପର କେ। ହଁ, ସିଓର, ସିଓର, ସିଓର ଆନମା ଦା, ସବକେ ଆନମା। ଆରୁ ଇଆଡ଼କେ ଭିଉ ଦେଖୁଥିବ, ଟିକେ ଭଲ୍ ଅଛେ। ଠିକ୍ ଅଛେ, ଏଟା ଗୋଟେ ଦା ଦେଖ। କେନ୍ ଗାଁ ଦା? ନୂଆଖାଇ ଜୁହାର, ଯୁଗିମୁଡ଼ାର। ଯୁଗିମୁଡ଼ା ତମେ? ହଁ, ଠିକ୍ ଅଛେ। ଦା ଯୁଗିମୁଡ଼ାରେ ନୂଆଖାଇ ଜୁହାର କଲେ ଗାଇସ୍, ହେଲା। ଆରୁ ଇଆଡ଼କେ ବି ଦେଖ ପୁରା ଟିକେ ଟିକେ ଆଉ ଉପରେ ଗଲେ ଭଲ୍ ଦିଖବା, ଇନ ଟିକେ କିଛି ନାଇଁ, ଉପରେ ଯାଉ, ତାପରେ ଆଉ ଭଲ୍ ଦିଖବା ହେଲା। ଆଜିର ମୁଖ୍ୟ ସମାଚାର, ଲୋକଙ୍କୁ ଚଢ଼ିବା ପାଇଁ ଲାଗୁଛି ଡର, ହେଲେ କୁକୁର ଚଢ଼ି ଯାଇଛି। କୁକୁର ଏମିତି ହିସାବେ ଚଢ଼ିଲା, ଏମିତି ହିସାବେ ଚଢ଼ିଲା ଯେ ମନୁଷ୍ୟ ଦେଖି ହରିଆଣ। ତ ଦେଖୁଥିବ ସେ କଲିଆ କୁକୁର ଯେନ୍ଟା କି ଚଢ଼ୁଛେ, ପୁରା ଦମ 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 ଚଢ଼ୁଛେ, ହିରୋ ଟିକେ ଦେଖି ପାରୁଥିବ। ଆଉ ଏନ୍ତା ରାସ୍ତାରେ ଚଢ଼ବାରଟା ଗୋଟେ ମହାନ ମୁସ୍କିଲ କଥା ହେ। ମନୁଷ୍ୟର ତ ହାୱା ବାହାରି ଯାଉଛେ, ଲେକିନ କୁକୁର ଯେନ୍ ଚଢ଼ିଗଲା, ବହୁତ ବଡ଼ କଥା ହେଲା। ତ ଆଗକେ ଆଟି ଯୋଉ ଦେଖମା କେନ୍ତା ଅଛି। ଦେଖ, ପୁରା ଏନ୍ତା, ପୁରା କିନି ଏନ୍ତା ଅଛି ନ, ପୁରା ଏନ୍ତା ଅଛି ନ ହେଲା, ଚଢ଼ବାର୍ ଲାଗି ପୁରା ମହାନ ଉଠବା। ଜାଣିଛ ତ? ପୁରା ବହୁତ ଖତରନାକ ହେ। ଏ ମା ଗୋ। ଆଉ ଦେଖ, ଆକ୍ଚୁଆଲି ଆମେ କିନି ହେତ୍କି ଚଢ଼ନୁ, ହେତ୍କି କିଛି ନି ଲାଗା, ଲେକିନ୍ ଇ ଯେନ୍ ଇଟା ଗୋଟେ ଅଛେ, ପ୍ଲେନ୍ ଅଛେ, ପ୍ଲେନ୍ ଥି କରି ପୁରା କିନି ବହୁତ ହରିଆଣ ଲାଗୁଛେ ପୁରା ହେଲା, ବହୁତ ଡେଞ୍ଜର ହେ ପୁରା। ଆରୁ ଧୀରେ ଧୀରେ କରି ଭିଉ ପୁରା ଖତରନାକ ଲେଭେଲ ଦେଖବାକେ ମିଲୁଛେ। ଆରୁ ଧୀରେ ଧୀରେ କରି ଇହାଯେନ୍ ଟିକେ ରାସ୍ତା ଟିକେ ଭଲ୍ ଅଛେ, ଦେଖୁଥିବ ଟିକେ ଡେଙ୍ଗା ନି ନ, ତାର ମିଡ଼ିୟମ୍ ଅଛେ। ଆରୁ ଇଟା ଯେନ୍ ଦେଖ, ସ୍ଲୋପ୍ ଟିକେ କମ୍ ହେଲା। ଆରୁ କାଣା କହେମି କି, ଆଉ ଟିକେ ଧର୍ନ, ତାପରେ ଟପ୍ କେ ଯିମୁ। ଆର୍ ଦେଖମା ଟିକେ କେନ୍ତା ଭିଉ ଆସ୍ବା ଯେ। ଆର୍ ଭିଉ ଲାଗି ଏକା ମୁଇଁ ଯାଉଛେଁ ଏତ୍କି ଉପରେ, କେନ୍ତା ହେବା କେନ୍ତା ଯେ। ଆଉ ବହୁତ ଭଲ୍ ଲାଗୁଛେ, ଲୋକମାନେ ବି ଅଛନ୍। ଆରୁ ନୂଆଖାଇ ଗୁଟେ ସ୍ପେସିଆଲ୍ ହେବାର୍ ଲାଗି ତମେ ଇ ଜାଗାକେ ଆଏବ, ତମକୁ ବହୁତ ବହୁତ ଭଲ୍ ଲାଗ୍ବା ହେଲା। ଥରେ ଏକା ତମେ ଭିଜିଟ୍ କରି ଦେଖବ ହେଲା, ବହୁତ ଭଲ୍ ଲାଗ୍ବା ଗାଇସ୍। ତ ଆଗକେ ଆର୍ ଟିକେ ଯାଉଁ, ଆର୍ ଖଣ୍ଡେ ଦୂର ଅଛେ ନ, ଚାଲ। ଆରୁ ଗାଇସ୍, ଇନ ଭିଡ଼ ଦେଖ, କେନ୍ ଲେଭେଲରେ ଭିଡ଼ ଅଛନ୍ ଯେ। ଆରୁ ଆଉ ଟିକେ ଉପରେ ଅଛେ ନ, ବେଶୀ ନି ନ, ପହଞ୍ଚି ଯିମୁ ନ, ଆଉ ଟିକେ ନ। ଆରୁ ଭାଇ, ହରିଆଣ ଟିକେ ଲାଗୁଛେ, କିଛି କଥା ନାଇଁ, ସହିଦେମା। ଆଉ ଟିକେ ଦୂର ଗଲେ ଖାଲି ମାତ୍ର ଜନ୍ନତ ଦେଖମା, ବହୁତ ଭଲ୍ ଲାଗ୍ବା। ଆର୍ ଖଣ୍ଡେ ଦୂର ନ ଗାଇସ୍, ଅବଭିୟସଲି ଆଉ କମ୍ ଦୂର ଅଛେ ନ। ମୁଇଁ କଥା ବି କାଣା କହେମି, ଆରୁ ପୁରା ମତେ ସୋସ୍ ଲାଗଲାନ। ଆଉ ଦେଖ, ଧୀରେ ଧୀରେ କରି କାଣା ଦିଖଲାନ ଯେ। ହେଲା। ଗୋଟେ ସେ ଭିଡ଼ ଉପରେ ଚେକ୍ କର, କେନ୍ତା ଭିଡ଼ ଅଛନ୍ ଦେଖ। ଆଉ ବହୁତ ଭଲ୍ ଲାଗଲା ଏଥରଟା କି। ଦେଖ, ଉପରେ ଦେଖ, ଏତ୍କି ଏତ୍କି ଲୋକ୍ ଅଛନ୍। ଆରୁ କାଣା କହେମି, ଆରୁ ଦେଖୁଥିବ, ବହୁତ ଭଲ୍। ଇହାଯେନ୍ ଗୁଟେ ଦେଖବାର୍ ସୁକୁନଟେ ଅଲଗା ଲେଭେଲ୍ ରହେବା ହେଲା। ଇହାଯେନ୍ ତମେ ଯେନ୍ ଭିଉଟେ ଦେଖବ, ତମକୁ ଟିକେ ଟିକେ ଦିଖୁଥିବା ନ। ଆରୁ ଇଟା ଇ ଡଙ୍ଗରର ଏଣ୍ଡ, ଇନୁ ଆର୍ କିଛି ଉପର ନିନ। ଆରୁ ତମେ ଥରେ ଖାଲି ଭିଉ ଚେକ୍ କର ଗାଇସ୍, ପୁରା ସ୍ପେସ୍ କେ ଆଏଲା ଏନ୍ତା ଲାଗୁଛେ। ପୁରା ଦେଖ, ପୁରା ସ୍ପେସ୍ କେ ଆଏଲା ଏନ୍ତା ଲାଗୁଛେ। ଆରୁ କାଣା କହେମି, ଆରୁ ବହୁତ ଭଲ୍ ଲାଗଲା। ଆରୁ ଡଙ୍ଗରର ଗୁଟେ ହିଷ୍ଟ୍ରିଟା ଏ କି ଇନ ଉପରେ ବୁଢ଼ା ରାଜା ମାନେ ରହୁଥିଲେ ଏ ଡଙ୍ଗର ଉପରେ। ଆରୁ ଇନ ପୂଜା ପୂଜି କରୁଥିଲେ। ଆଉ ଆର୍ ଟିକେ ଉପରକେ ଯିମା, ଆର୍ ତାପରେ ଦେଖମା କେନ୍ତା ହେବା ଯେ। ବୁଆ ଗୋ ହାରେ ରଖିଯ ପାଣି ପୁରା ଟିକେ ପୁରା। ଅବଭିୟସଲି, ଓ ମା ଗୋ, ତୁରୁ ଲଗରେ ବୁଆ, ଭିଉ ଦେଖ। ହେ ବୁଆ ରେ। ମେହନତ କଲା ବାଦ ଆମେ ଟପ୍ କେ ପଲେଇ ଆନୁ ନ, ଆରୁ ତମେ ଭିଉ ଦେଖୁଥିବ କେନ୍ତା ଅଛି ଯେ। ତ ଚାଲ କିଛି ସିନେମାଟିକ୍ ସଟ୍ ମାନେ ଦେଖ ହେଲା, ଯେନ୍ ତମକୁ ସାଟିସ୍ଫାଏ ଲାଗ୍ବା। ତ ଚାଲ। கிளியே கிளியே மணி மணி மேகத்தோப்பில் ஒரு மலர் முள்ளால் போகும் அழகின் அழகே. கிளியே கிளியே மணி மணி மேகத்தோப்பில் ஒரு மலர் முள்ளால் போகும் அழகின் அழகே. ഉയരങ്ങളിലൂടെ പല നാടുകൾ തേടി ഒരു കിന്നാരം മൂളും കുളിരിൻ കുളിരേ. കിളിയേ കിളിയേ മണി മണി മേഘത്തോപ്പിൽ ഒരു മലർ നുള്ളാൻ പോകും. ଯଦି ୟୁଟ୍ୟୁବରେ 1K complete କରୁଛ ହେଲେ ନା ଗାଇସ୍, ତମର୍ ଲାଗି ସରପ୍ରାଇଜଟେ ଅଛେ, ଯେନ୍ଟା କି ବହୁତ ଖତରନାକ ଏ, ତମକୁ ସେ ଭଲ୍ ଲାଗ୍ବା। ମୁଇଁ ତ କ୍ରେଜି ବୟ ଚିକୁ ଏ, ଲେକିନ୍ ଚିକୁକେ ତମକୁ ଦେଖବାକେ ମିଲବା, ଗୁଟେ ଅଲଗା କ୍ୟାରେକ୍ଟରଟେ ମୋର୍ ଆଡ଼ୁ ଦେଖବାକେ ମିଲବା ତମକୁ। ତ ତମକୁ ନା ମୁଇଁ ଭାବୁଛେଁ କି ତମକୁ ସିଓର ଭଲ୍ ଲାଗ୍ବା ହେଲା। ଆଉ ଏତ୍କି କହେମି, ଆରୁ ମତେ ତ କୁକୁର ଟିକେ ଆଫରି ଦେଲା ବେଲେ କିନି ମତେ ନିଜକେ ନିଜ୍ ଡର୍ ଲାଗୁଛେ। ଆଉ ଡକ୍ଟର କହେଲା, ଡକ୍ଟରକେ ସବୁ ପଚାରନି ଆଉ ଆଜକାଲ ନୂଆଖାଇ ଆରୁ ଶିକାର ବି ଖାଏନି। ତ ଭଗବାନର କୃପାରୁ ମତେ କିଛି ନି ହଉ, ମୁଇଁ ଜିଇଁଥିସି, କାଏଁ କି ମୁଇଁ ଯେତ୍କି ଦିନ ଜିଇଁଥିମି ତମକୁ ହେତ୍କି ଦିନ ପୁରା ଫୁଲ୍ ଏଣ୍ଟରଟେନମେଣ୍ଟ କରମି। ଆରୁ ଏତ୍କି ମୁଇଁ ତୁମକୁ କହେମି, ତମେ ମତେ ପ୍ୟାର ସପୋର୍ଟ ଦେଖ, ମୁଇଁ ତୁମକୁ ମୋର୍ ଟ୍ୟାଲେଣ୍ଟ ଦେଖାମି ହେଲା। ବହୁତ ଜଲ୍ଦି ଚିକୁକେ ଦେଖବାକେ ମିଲବା। 1K complete କର। ମୁଇଁ ମୋର ବର୍ଥଡେ କିନି 30 ଡିସେମ୍ବରକେ ଅଛି, 30 ଡିସେମ୍ବର ତକ୍ କିନି 1K complete କର ହେଲା। ଯଦି ଡିସେମ୍ବରକେ 1K complete କରବ ବେଲେ ମୁଇଁ ତୁମକୁ ଜାନୁଆରୀ ଫେବୃଆରୀ ବେଲେ ପୁରା ସରପ୍ରାଇଜ୍ ମାନେ ତୁମକୁ ଦେଖବାକେ ମିଲବା। ବେଲେ ଭାବିଛେଁ ବହୁତ ବଡ଼ ପ୍ଲାନ୍ଟେ କରିଛେଁ, ଆଉ ତମେ ମତେ ଏନ୍ତା ପ୍ୟାର ସପୋର୍ଟ ଯଦି ତମେ ଦେଖାବ ବେଲେ ବହୁତ ମତେ ଭିଡ଼ ଜାଗା ଗୁଟେ ବି କହେବ କି ଭିଡ଼ିଓରେ କମେଣ୍ଟ କରବ, କେନ ଏନ୍ତା ଭିଡ଼ ଜାଗା ଅଛେ ଯେ ମୁଇଁ ସେନକେ ଯିମି, ଆରୁ ପୁରା ବହୁତ ଏନ୍ଜୟ କର୍ମା। ଆରୁ ଆଜ୍ ନୂଆ, ନେକ୍ସଟ ଭିଡ଼ିଓ ଡାଲପତ୍ରା ଦେଖା। ସେ ଭିଡ଼ିଓକେ ମୁଇଁ ଇନୁ ଏଣ୍ଡିଂ କରୁଛେଁ ନ। ଯଦି ତମକୁ ଭିଡ଼ିଓ ଭଲ୍ ଲାଗଲା, ଇ ଜାଗା ତମକୁ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ପୁରା ଦବେଇ କରି କରବ। ଆରୁ ବାଏ ବାଏ, ଟେକ୍ କେୟାର, ଜୟ ମା ସମଲେଶ୍ୱରୀ। ଲାଇକ୍, ସେୟାର, ସବସ୍କ୍ରାଇବ୍, ଇନଷ୍ଟାଗ୍ରାମ ଯାଇକରି ପୁରା ଫଲୋ କର। ତ ବାଏ ଗାଇସ୍।